ଫ୍ରେଣ୍ଡ, ସବକୁ ଜୁହାର, ଜୟ ମା ସମଲେଇ। ମୁଇଁ ତ ଭଲ୍ ଅଛେଁ, I Hope କି ତମେ ମାନେ ବି ଭଲ୍ ଥିବ। ତ ଦେଖ, ଏଇଟା ଆମେ ନା ଆଲୁ କୁଡୁଛୁଁ, ଆମେ ଆଲୁ ଚାଷ୍ କରିଛୁଁ, ତ ଆଲୁ କୁଡୁଛୁଁ। ଦେଖ କେନ୍ତା ହେଇଛେ, ଦେଖ ପୁରା ଅଣ୍ଡା ଲେଖେ ଲେଖେ ଆଲୁ, ବହୁତ ସୁନ୍ଦର, ଭଲ୍ ହେଇଛେ କହ ତ। ଏନ୍ତା କରଲୁ ବୋଲେ ତ ସେ ମୁଇଁ ମେସିନ୍ଟା ଦେଖିଥିଲି ଯେ ହେଇଟା ବାଗିର୍। ମତେ ନା ଦେଖିକିରି ରିଝ୍ ଲାଗିଗଲା, ତାପରେ ମୁଇଁ ମାଗି ପକାଲି ଆଉ କୁଡୁଛେଁ ଦେଖ। ବାକି ମୁଇଁ ନା ଆଲୁ ମଝାରେ କାଟିଦେଲି, ବୋଇଲେ ମତେ ଯା ପଲା ବୋଇଲେ, ବୋଇଲେ ମୁଇଁ ଟିକେ ବାଗିର୍ ଖାଲି କୁଡ଼ଲି ଆଉ ଭାଗି ଆସଲି। ବାକି ବହୁତ ସାରା ଅଛେ ନା କୁଡ଼ବାର୍, ଅଧା କୁଡ଼ା ହେଇଛେ। ଦେଖ, ବେଶୀ ନି ବାହାରଲା ମୋର୍, ମୁଇଁ ତ ଜାନ। କୁଡ଼ି ସାରିଦେଲୁଁ। ଦେଖ, ଏଇଟା ନନୀର ବାପା ଆନୁଛନ୍। ଏତିକି ଲେଖା ହଉଛେ, ଆଉ ଅଛେ କହ ରୁମ୍ ଥି, ବାକି ଏଇଟା ଦେଖ, ଏନ୍ତା ରଖା ହଉଛେ। ଦୁଇଟା ଡଲାନେ ରଖୁଛୁଁ, ବାକି ଏଇଟା ସବୁ ନା ଅଛେ ନା, ନିହା କୁଡ଼ୁଁ। ଦେଖ, ମରିଯାଇଛେ ଆଲୁଟା, ଏନ୍ତା ମରିଗଲା ପରେ କୁଡ଼ଲେ ନା ଆଲୁଟା ଭଲ୍ ହେସି। ଯଦି ଆଗରୁ କୁଡ଼ି ଦେବ ବୋଇଲେ କୁହି ଯିସି, କାଏଁ ଟିକେ ଟିକେ ପାଏନ୍ ମରିଯାଇଛେ, ଶୁଖି ଯାଇଛେ। ତ ଖୁବ୍ ଦିନ୍ ରହେସି ଏଇଟା। ଆଉ ବେଶୀ ଖରା ପାଇଲେ ବି ଠିକ୍ ନି, ଶାଗୁଆ ହେଇଯାଇସି। ବାକି ଆମର୍ ଆଲୁଟା ଖରା ବି ନି ପାଇ, ଦେଖ କେତେ ସୁନ୍ଦର। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍ କେ ଦେଖୁଛ, ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିଦେବ।